ସୋ ହ୍ୟାଲୋ ଗାଇଜ୍, ଆପଣଙ୍କୁ ପୁଣି ଥରେ ସ୍ୱାଗତ ମୋର GRM ବ୍ଲଗ୍ସରେ। ତ ସାଙ୍ଗମାନେ, ଆପଣମାନେ ଜାଣିଥିବେ କି ଆପଣମାନକେ ଆଗରୁ ଜଣେଇ ଦେସି, ଯେହେତୁ ଆମର୍ ଚିଲଡ୍ରେନ୍ର ଉତ୍ସବ ଅଛେ, ଆମର୍ ଶିଶୁ ମହା ଉତ୍ସବ ଅଛେ 14 ତାରିଖ ନଭେମ୍ବର ମାସେ। ତ ସାଙ୍ଗମାନେ, ଆପଣ ଇ କଣ୍ଡୁଆଳ ମହା ଉତ୍ସବ କାଣିଗୁମା ଇ ପେଣ୍ଡାଲକେ, ଇ ମଣ୍ଡପକେ ପ୍ରସ୍ତୁତ ହେଇ ରହିବେ। ତ ବହୁତ ଗେଷ୍ଟ ମାନେ ଆସୁଛନ୍, ଆମର୍ MLA ଫେମେଲେ ଠାରୁ MP ପର୍ଯ୍ୟନ୍ତ ସମସ୍ତେ ଆସବେ। ତ ସାଙ୍ଗମାନେ, ଦେଖିପାରୁଥିବ, ଏଇଟା ହଉଛେ ମନ୍ଦିର, ଆଉ ଏଇନେ ଦଶହରା ହେଇସି। ଭାଇମାନେ, କାଣା କରୁଛ? ଘାସ କାଟୁଛୁ। ଆଉ ଆପଣମାନେ ଦେଖୁଛ, ଇନେ ପ୍ରତିବର୍ଷ ଦଶହରା ହେଇସି। ବର୍ତ୍ତମାନ ଆମର ୟୁଟ୍ୟୁବର ପାଖରେ ଟିକେ ଯିମା, ୟାର ଟିକେ ଦେଖ ଭାଇ। ହଁ, କାଣା କହିବାକେ ଚାହୁଁଛ ଆଜ୍ଞା? ଆଜ୍ଞା, ଇ ଲୋକେ କାଣା କରବେ ଆପଣମାନେ? ଆଜ୍ଞା, ଦେଖିପାରୁଛନ୍ ଆପଣମାନେ, ଆମେ ଘାସ କାଟୁଛୁ। ହଁ, ଘାସ କାଟବାର ଉଦ୍ଦେଶ୍ୟ କାଣା? ଆଉ ଫିଲ୍ଡ ସଜଉଛୁ। ଆଜ୍ଞା। ଯେହେତୁ ପ୍ରତିବର୍ଷ ଆମର କାଣିଗୁମାରେ ଦଶହରା ହେଇସି, ଜାଣିଛନ୍ କି ନାଇଁ ଆପଣମାନେ? ଆଜ୍ଞା, ଜାଣିଛୁ ସାର୍। ଏବେ ତ ଏଇଟା ଜାଣିଛନ୍ କି ନାଇଁ? ଆଜ୍ଞା, ଦଶହରା ତ ଗଲା ନା ସାର୍, ହେଲେ ତାର ଯେନ୍ ପ୍ରକାର ଯେନ୍ ଅବସ୍ଥା ହେଇଛେ ଦଶହରା ବେଳେ, ଯେନ୍ ପୁଡ଼ିଆ ଖାଇ, ଗୁଟକା ଖାଇ, ପାନ ଖାଇ, ଆଉ ମଦ ପିଇ, ଯେନ୍ ଆମର ଫିଲ୍ଡ ଅବସ୍ଥା ହେଇଯାଇଛେ, ତ ସେଟା ଟିକେ ଆମେ ସଫା ସୁତରା କରବାକେ ଆସିଛୁ। ଆଉ ସ୍ୱଚ୍ଛ ଭାରତ ବୋଲିକରି ଆପଣ ଜାଣିଥିବେ। ଆଜ୍ଞା, ଆଜ୍ଞା। ତ ସେ ପ୍ରକାର ଆମେ ବି ଆମର ଏରିଆକେ, ଆମର ଅଞ୍ଚଳକେ ସ୍ୱଚ୍ଛ ଭାରତ ହିସାବରେ ଦେଖବାକେ ଚାହୁଁଛୁ। ଆଜ୍ଞା। ନାଇଁ, ସ୍ୱଚ୍ଛ ଭଲ ଅଞ୍ଚଳ ହିସାବରେ ଦେଖବାକେ ଚାହୁଁଛୁ, ଯେହେତୁ ଆମର ଅଞ୍ଚଳ ବି ଗୋଟେ ନିଟ୍ ଆଉ କ୍ଲିନ୍ ହେଉ। ତ ଇଟାର ଉଦ୍ଦେଶ୍ୟ ହେଲା ଯେ ଆମର ଆସନ୍ତା 14 ତାରିଖ ଆମର ଶିଶୁ ମହୋତ୍ସବ ଅଛେ। ଆଜ୍ଞା। ତ ଯାହାଫଳରେ ଆମର ପିଲାମାନକେ କିଛି ଦୁର୍ଘଟଣା ନାଇଁ ଘଟୁ, ସେମାନେ ଭଲସେ କେନ୍ତା ଖେଲି ପାରବେ, ତ ସେ ହିସାବରେ ଆମେ ଇନେ ଭଲିବଲ ଖେଲା ହେବା, ତ ଫିଲ୍ଡ ସଜଉଛୁ। ଆଜ୍ଞା। ଆଉ କିଛି ଅଧିକ ଜାଣବାର ଅଛେ ବୋଲଲେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଉନ୍ ଆଉ ଆପଣମାନେ ସର୍ଚ୍ଚ କରନ୍ GRM blogs ବୋଲିକରି, ଆପଣମାନେ ସବୁ ମୋର ଭିଡ଼ିଓ ପାଇପାରବେ। ଆଜ୍ଞା, ଧନ୍ୟବାଦ। ତ ସାଙ୍ଗମାନେ, ଦେଖିପାରୁଥିବ, ଏ ଜାଗାରେ ସମସ୍ତ କଳାକାରମାନେ ତାଙ୍କର ନୃତ୍ୟ ପରିବେଷଣ କରସନ୍। ଆଉ ଯଦି ଆପଣମାନକେ ଯଦି ମୋର ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବ ସାଙ୍ଗମାନେ, ଆଉ ନୂଆ ଥିଲେ ସବସ୍କ୍ରାଇବ୍ କରିଦେବ। ତ ନେକ୍ସଟ ଭିଡ଼ିଓରେ ଦେଖା ହେବା ସାଙ୍ଗମାନେ, ବାଏ ବାଏ।